ଜୁହାର, ମୁରଲୀ ଶିକା କ୍ରିଏସନ୍‌କେ ସ୍ୱାଗତ। ଆମେ ସବୁବେଲେ ସେ ଲୋକଙ୍କର କଥା କହେସୁଁ, ମା ମାଟିର୍ କଥା କହେସୁଁ। ଆର୍ ଆଜକା ଗୁଟେ ନିଆରା ଭିଡିଓ। ଆମର୍ ସାମନାନେ ଗୁଟେ ଘର୍ ଅଛେ, ସେ ବୁଡ଼ି ଅଞ୍ଚଳର୍ ଲୋକ୍ ଲାଗି ଗୁଟେ ସୁବର୍ଣ୍ଣ ସୁଯୋଗ। ଆଜ୍ଞା ଜଣେ ନିଜର୍ ପ୍ଲଟ୍ ଘର୍ ସହିତ ବିକବାର୍ ଲାଗି ମଞ୍ଜୁର ଅଛନ୍। ତ ଆମେ ସେ ଭିଡିଓ ବନଲା ଭିତରେ ବୁଡ଼ି ଅଞ୍ଚଳ ଯେନ୍ ବିସ୍ଥାପିତ ହେଇଛନ୍, ଗାଁ ଛାଡ଼ିଛନ୍, ମା ଛାଡ଼ିଛନ୍, ବିସ୍ଥାପିତ ହେଇକିରି ଛାଡ଼ି ଯାଇଛନ୍, ସେମାନଙ୍କର ରହେବାର୍ ଥଇଥାନ ଠିକ୍ ନି ହେବାର୍, କିଏ ଘର୍ ଘିନମି, କିଏ ଜମିନ୍ ଘିନମି ବୋଲିକିରି ଅନେକ କମେଣ୍ଟରେ ହେଇଥିଲା। ତ ଆମେ ଗୁଟେ ସୁଯୋଗଟେ ଦଉଛୁଁ, କମ୍ ପଏସାରେ ଆଜ୍ଞା ଜଣେ ବିକମୁ ବୋଲିକିରି ଆମର୍ ସାଙ୍ଗେ ଯୋଗାଯୋଗ କରିଥିନୁ। ତ ସେ ଘରର୍ ଭିଡିଓ, କେତେ ଡିସମିଲ୍ ଅଛେ, କେନ୍ତା ଘର୍ ଅଛେ, ସେ ଉପରେ ଆଜିର ଭିଡିଓଟା ରହେବା। ତ ଇନୁ ଚାଲୁନ୍ ଭିଡିଓଟେ ମୂଲ କର୍ମା, ଘରର୍ ଓନର ସାଙ୍ଗେ ବି କଥା ହେମା ଦୁଇ ଚାର୍ ପଦ୍, କେନ୍ତା ଅଛେ ସେ ଘର୍, କେତେ ଡିସମିଲ୍ ଅଛେ, କେନ୍ ଗାଁ ଏ, ଟୋଟାଲ କହେମୁ ଆମେ ଭିଡିଓ ଥି। ପାଟନାଗଡ଼ରୁ ଘସିଆନ ରାସ୍ତା ଯେନ୍ NH ପଡ଼ିଛେ, NHରୁ ଡେବ୍ରି ଫାଲକେ ମୁଡ଼ମା ବେଲେ ଆମେ ପହଞ୍ଚି ଯିମା ଢୋଡ଼ମହୁଲ ଗାଁକେ। ପ୍ରାକୃତିକ ପରିବେଶ କେତନି ବଢ଼ିଆ, କେଡ଼େ ସୁନ୍ଦର ଦିଶୁଛେ ପ୍ରାକୃତିକ ପରିବେଶ। ଗାଁ ମୁଡ଼ସାନୁ ଖେତ୍ ଖଲା ନଲିଆ ଲାଗିଛେ। ପ୍ରକୃତିର୍ କୁଲେ ଉବାଗର ହେଇଛେ ଢୋଡ଼ମହୁଲ ଗାଁ। ସୁରୁଟେ ଆଏ ସେ ଗାଁ। ଇ ଗାଁନେ ଆଜ୍ଞା ଜଣେ ଘର୍ ସହିତ ପ୍ଲଟ୍ ବିକବେ। ପହଞ୍ଚୁଛୁଁ ଆମେ। ପହଞ୍ଚି ଗନା ଓନର ଆଜ୍ଞାଙ୍କର ଘର୍, ବିକ୍ରି କରୁଥିବାର ଆଜ୍ଞାଙ୍କର ଘରକେ। ଘର୍ ଥି ଦେଖମା ଭିଡିଓ। ଆଜ୍ଞା ଠିଆ ଉଠିଛନ୍ ତାକର୍ ବାଟ୍ ସୁନେ। ଆଜ୍ଞାଙ୍କର ଘର୍ ବିକ୍ରି ଅଛେ। ଘରକେ ଢୁକନୁ, ଦେଖୁଥୁନୁ, ଘର୍ ପାଖାପାଖି 7ରୁ 8 ବଖରା ସୁନ୍ଦର ସୁନ୍ଦର କ୍ୱାର୍ଟର ମାନେ ଅଛେ। ଲାଇନ୍ ପାଏନ୍ ସବୁ ଗୁଟା ମୁଟା ଘରକେ ସପ୍ଲାଏ ହଉଛେ, ସୁବିଧା ଅଛେ, ଚୁଆଁ ଅଛେ, ଲାଟ୍ରିନ୍ ବାଥରୁମ୍ ଅଛେ। କେଡ଼େ ସୁନ୍ଦର ଘର୍ ମାନେ, କ୍ୱାର୍ଟର ମାନେ ଅଛେ। ଆପଣମାନେ ଯେ ବି ଘିନବାର୍‌କେ ଚାହୁଁଛନ୍, ଆଜ୍ଞାଙ୍କର କଣ୍ଟାକ୍ଟ ନମ୍ବର ଅଛେ, ତାକର୍ ସାଙ୍ଗେ ଯୋଗାଯୋଗ କରୁନ୍, କମ୍ ଜାସ୍ତି କରି ଆଜ୍ଞା ଦେଇଦେମା ବୋଲିକିରି କହୁଥିଲେ। ଇଟା ସେ ଘର୍, ଘର୍ ମଝାନେ ତୁଲସୀ ଚଉରା ଉବାଗର କରୁଛେ ଘରକେ। ଇଟା ବାରିଫାଲ୍, ବାରିଫାଲେ ଲମିଛେ ଚୁଆଁ, ମଟର, ସପ୍ଲେ ପାଏନ୍। କେଡ଼େ ସୁନ୍ଦର ପ୍ରକୃତି, ପ୍ରକୃତିର୍ କୁଲେ ଇ ମାଏଟ୍ ବିକ୍ରି ହେବା, କାହାକେ ଦେଇଦେବେ, ବିକିଦେବେ ଆଜ୍ଞା। ତ ଆପଣମାନେ ଯେ ବି ଚାହୁଁଛନ୍ ଘିନବାର୍‌କେ ଚାହୁଁଛନ୍, ଆସିକରି ଦେଖୁନ୍ ଥରେ। ମୋବାଇଲ ନମ୍ବର ଦଉଛୁଁ। ଛତ୍ ଘର୍ ଆର୍ ଢବା ଘର୍ ମିଶିକରି ଇ ଘର୍ ବିକ୍ରି ଅଛେ। ତ ଓନର ଆଜ୍ଞା, ଘର୍ ମାଲିକ ଆଜ୍ଞାଙ୍କର ମୁହଁନୁ ସବୁ କଥା ଶୁନମା। ପ୍ରଣିଧି ସାହୁ, ବାପା ନା ଅଭିନବ ସାହୁ, ଏଟା ଢୋଡ଼ମହୁଲ। ଭିଡିଓ ତ ବନା ହେଇଛେ, ଘରଟା ବିକ୍ରି ଅଛେ। ଆଉ ଘର ଆର୍ ଘରବାରି କରି 9 ଡିସମିଲ୍ ଅଛେ। ଆଉ ଯଦି କେନ୍ ଇଚ୍ଛୁକ ବ୍ୟକ୍ତି ତାକୁ ଇଣ୍ଟରେଷ୍ଟ ଅଛେ ବୋଇଲେ ମୋବାଇଲ ନମ୍ବର ଆମେ ସ୍କ୍ରିନ୍‌ରେ ଦେମୁ, ଯୋଗାଯୋଗ କରବେ। ଆଉ ଜମି 2 ଏକର ବି ପରେ ଦିଆଯିବା। ସାତ ବଖରା ଘର ଅଛେ, ସେପାରେଟ୍ ଚୁଆଁ ଅଛେ, ସେପାରେଟ୍ ପର୍ସନାଲ ୱାଟର ସପ୍ଲାଏ ପାଏନ୍ ବି ଅଛେ, ଲାଟ୍ରିନ୍ ବାଥରୁମ୍ ଆଟାଚ୍ ଅଛେ, ସବୁ ସୁବିଧା ଅଛେ। ସ୍ଲାବ୍ ଅଛେ ଦୁଇ ବଖରା, ଢବା ରନ୍ଧା କରି ଆଠ ବଖରା ଖଣ୍ଡେ ଅଛେ। ଆଉ କାହାରି ରାସ୍ତାକେ ଯିବାର୍ ନାଇନ, ସବୁ ସୁବିଧାରେ ଅଛେ। ଆଉ ଯଦି ଯିଏ ନେବେ ବୋଇଲେ ତାକୁ ଜମି ବି ଆମେ ଦେଇପାରମୁ। ବାକି ପହଲାଟା ଇ ଘର୍ ଦେମୁ ପାରମୁ, ବାକି ଇଟା ଯେତେବେଲେ ଯିଏ ବି ଚାହେଁବେ ନେଇପାରବେ, ଇଟା ଆମେ ସାଙ୍ଗେ ସାଙ୍ଗେ କରେଇ ପାରମୁ। ଆମେ ବେଶୀ ଡିମାଣ୍ଡ ନି କରୁଁ, ଯେନ୍ଟା ହେବା ଆଡଜଷ୍ଟରେ ଦେଇ ଦିଆଯିବା। ଇଣ୍ଟରେଷ୍ଟ ବ୍ୟକ୍ତି ଆସୁନ୍, ଦେଖୁନ୍, ତାପରେ ରେଟ୍ କମ୍ପ୍ରମାଇଜ୍ କରିକି ଦେଇ ଦିଆଯିବା।